ଜୁହାର ଦର୍ଶକ ବନ୍ଧୁ, ଅତି ଦୁଃଖର କଥାଟେ। ଆଜକାଲିର ଯୁଗେ ମୁଇଁ ଘରେ ଥିଲି ଆଜ୍ଞା, ତାର୍ ଦୁଃଖଟା ସହି ନାଇଁ ପାରଲି। ପିଲାଟା ଭିକ୍ଷାବୃତ୍ତି କରୁଛେ, 13 ବର୍ଷର ଛୁଆଟେ ଭିକ୍ ମାଗିକରି ଚଲୁଛେ। ତାର୍ନୁ ସବୁ ବିଷୟ ମୁଇଁ ପଚରା ଉଚରା କରି ସାରଲା ପରେ ଇ ତାର୍ ଦୁଃଖଟା ଲାଘବ ହେବା, ସରକାରର କାନେ ବାଜବା, ମାନ୍ୟବର ଏମଏଲଏ ତଥା ଜିଲ୍ଲା ପ୍ରଶାସନ ତାକର୍ ଘରକେ ଯାଇକରି ପ୍ରକୃତ ସତ୍ୟାସତ୍ୟ କାଣା ଅନୁସନ୍ଧାନ କରିକରି ଇ ଛୁଆର ପରିବାରକେ ସହଯୋଗ ସହାନୁଭୂତି କରବେ ବୋଲିକରି ମୁଇଁ ହାତ ଯୋଡ଼ୁଛେଁ। ବିଷୟଟା ପୁରା ଆପଣମାନଙ୍କର ସାମ୍ନାରେ ରହେବା, ଭିଡିଓର ଲାଷ୍ଟ ତକ୍ ଦେଖୁନ୍ ଆର୍ ଯାହାର ଦ୍ୱାରା ଯେତ୍କି ସହଯୋଗ ହଉଛେ ଇ ପରିବାର ଉପରେ କରବେ ବୋଲିକରି ମୁଇଁ ଆପଣମାନଙ୍କୁ ହାତ ଯୋଡ଼ିକରି ବିନୀତ ଅନୁରୋଧ କରୁଛେଁ ଆଜ୍ଞା। ହାତ ଯୋଡ଼ୁଛୁଁ ଆମେ। ମୋର୍ ଦ୍ୱାରା ବି ଯେତ୍କି ସହଯୋଗ ହେବା ମୁଇଁ ନିଶ୍ଚିତ ହିସାବେ ତାହାକେ କର୍ମି। ଚଉଲ୍ ଘର୍ ଘର୍ ମାଗୁଥିଲା, ମୁଇଁ ନିଜେ ଘୁଚେଇଛେଁ ତାହାକେ। ଆର୍ ତୋର୍ ଆଜିର ଆମର୍ ଗାଁରେ ଯେତ୍କି ମାଗବୁ ମୋର୍ନୁ ନେଇଯିବୁ ବୋଲି ବି ମୁଇଁ ତାହାକେ ପ୍ରତିଶ୍ରୁତି ଦେଇଛେଁ। ପଇସା ପତର୍ ବି କିଛିଟା ଦେମି ତାହାକେ। ଆପଣମାନଙ୍କର ସାମ୍ନାରେ ଦେମି, ଭ୍ୟୁଜ୍ କମାବାର ମୋର୍ ଉଦ୍ଦେଶ୍ୟ ନୁହେସେ ଆଜ୍ଞା। ଆମେ ପଚରେଇ ନେମା ତାର୍ ନାଁ, ଗାଁ, କେନୁ ଆଇଛେ, ତାର୍ ଘରର ପରିସ୍ଥିତି କାଣା, କାଁ କରି ଭିକ୍ ମାଗୁଛେ, ଇ ସବୁ ବିଷୟ ଆପଣମାନଙ୍କର ସାମ୍ନାରେ ରହେବା। ଭିଡିଓକେ ଶେଷ ତକ୍ ଦେଖୁନ୍। ଆଚ୍ଛା ବାବୁ, ତୋର୍ ନାଁଟା କାଣା? ମୋର୍ ନାଁ ବରୁଣ। ଟୋଟାଲ ପୁରା ନାଁଟା କାଣା? ବରୁଣ ନାଗ। ବରୁଣ ନାଗ। ହଁ। ଘରଟା କେନ୍ଟା? ଘର୍ ସୟାଁ। ଆମର୍ ଜିଲ୍ଲା ବରଗଡ଼? ହଁ। ତମର୍ ବ୍ଲକଟା ବି ବରଗଡ଼? ନାଇଁ, ନାଇଁ, ନାଇଁ। ସୟାଁର ବ୍ଲକ ବରଗଡ଼? ବରଗଡ଼ ହେଇଥିବା। ମୋର୍ ଏତ୍କି ଦିମାଗ ନାଇଁ ନ, କାଁ। ଥାନା ତମର୍ ବରଗଡ଼? ହଁ। ଥାନା ବି ବରଗଡ଼? ଆଚ୍ଛା, କେତେ ତକ୍ ପଢ଼ିଛୁ? ମୁଇଁ 7 କ୍ଲାସ୍ ତକ୍ ପଢ଼ଲି, ନାଇଁ ପଢ଼ଲି ଆଗକେ। 7 କ୍ଲାସ୍ ତକ୍ ପଢ଼ଲୁ? ହଁ। ଆଚ୍ଛା, କେତେ ଦିନ ଭିକ୍ଷାବୃତ୍ତି କରୁଛୁ? ମୁଇଁ ପୁରା ଲକଡାଉନ୍ ବର୍ଷ। ଆଚ୍ଛା, ଘରେ କିଏ କିଏ ଅଛନ୍? ଘରେ କିଏ କିଏ ବୋଇଲେ ଦାଦା, ମୋର୍ ଦାଦା, ମୋର୍ ମାମା। ତୋର୍ ତ ବଡ଼ଟା ବଡ଼ ଭାଇଟେ ଅଛେ? ହଁ, ମୋର୍ ଦାଦାଟେ ଅଛେ, ତାମିଲନାଡୁ ରହୁଛେ, ସେମାନେ ବିହା ହେଲେନ। ତାମିଲନାଡୁରେ ସେ ଅଛେ? ହଁ, ସେ ତାମିଲନାଡୁ ରହୁଛେ। ତୋର୍ ବାପା ଅଛନ୍ କି ନି? ହଁ, ମୋର୍ ବାପା ଅଛନ୍। କାଁ କରସନ୍ ବାପା? ମୋର୍ ବାପା ମାଗି ଯାଏସନ୍। ଭିକ୍ ମାଗି ଯାଏସନ୍? ହଁ, ନାହେଲେ। ଆଚ୍ଛା, ସେ କାଣା ତାକର୍ ଶରୀର ଗୋଡ଼ ହାତ କିଛି ଅକ୍ଷମ ଅଛେ କାଁ? ନାଇଁ, ନାଇଁ। କାମ ବୁତା ଯାଏସନ୍ କି ନି? ହଁ, ଡାକଲେ ଯାଏସନ୍। କିଏ ଡାକଲେ କାମ ଯାଏସନ୍, ନାଇଁ ତ ଭିକ୍ଷାବୃତ୍ତି କରସନ୍? ହଁ। ଆଚ୍ଛା, ମା ଅଛନ୍ କି ନି? ମୋର୍ ମା ନାଇଁ। କେଭୁଁ ଖରାପ ହେଲେ? ଲକଡାଉନ୍ ବର୍ଷ। ଲକଡାଉନରେ କାଁ ଥିଲେ ଖରାପ ହେଲେ? ଦେହେ ବ୍ଲଡ୍ ନାଇଁ ଥି। ଦେହେ ବ୍ଲଡ୍ ନାଇଁ ଥି। ବ୍ଲଡ୍ ନାଇଁ ଥି। ଆର୍ ଡାକ୍ତର ମାନେ ସେ କରୋନା ଟାଇମ୍ ଥିଲା ବୋଲେ ଚିଆ ଚୁଆ ନାଇଁ କଲେ? ନାଇଁ କଲେ। ସେଥିର୍ ଲାଗି ଜୀବନଟା ପଲେଇ ଗଲା। ହଁ। ଆଚ୍ଛା, ତମର୍ ଘର୍ ପକ୍କା ଘର୍ ଅଛେ କି ନି? ଏନ୍ତା ସିମେଣ୍ଟ ଘର୍ ଅଛେ କି ନି? ନାଇଁ, ନାଇଁ, ନା, ମାଟିର୍ ଘର୍। ମାଟିର୍ ଘର୍ ଅଛେ? ମାଟିର୍ ଘର୍। ଆଚ୍ଛା, ଘର୍ କାଏଁଥିର୍ ଲାଗି ନାଇଁ ଦେଲେ? ସଭେ ତ ଇହାଦେ ଆବାସ ଯୋଜନାରେ ଇନ୍ଦିରା ଆବାସ ପାଉଛନ୍। ତମର୍ ରାସନ କାର୍ଡ ଅଛେ କି ନି? ନାଇଁ, ରାସନ କାର୍ଡ ନାଇଁ। ଚଉଲ୍ ନାଇଁ ପାଏବାର୍? ଆମେ କେହି କେହି ନାଇଁ ପାଇ। ବାପା ଭିକ୍ଷାବୃତ୍ତି କରୁଛନ୍, କିଏ କିଏ ଡାକଲେ କାମ ବୁତା ଯାଏସନ୍। ହଁ। ଆଚ୍ଛା, ତୁଇ ପଢ଼ି ଯାଉଥିଲୁ ଆଗ ଆର୍ ଭିକ୍ ମାଗୁଥିଲୁ? ହଁ। ତତେ ବର୍ତ୍ତମାନ କେତେ ବର୍ଷ ହଉଛି? ମତେ ଏହାନି? ହଁ। ଏହାନି 13। 13 ବର୍ଷ ହଉଛି। 13। ପଢ଼ି ଯାଉଥିଲୁ, ଭିକ୍ ମାଗୁଥିଲୁ? ହଁ। ଆଚ୍ଛା, କାଏଁଥିର୍ ଲାଗି ନାଇଁ ପଢ଼ି ଗଲୁ? ନାଇଁ ଗଲି, ମୋର୍ ବାପା ମନା କଲେ। ପଢ଼େଇ ନାଇଁ ପାରଲେ ଯେ? ହଁ। ପଢ଼େଇ ନାଇଁ ପାରଲେ? ଆର୍ ନାଇଁ ପଢ଼ି ପାରଲୁ ସେଥିର୍ ଲାଗି। ଘର୍ ବି ମାଟିର୍ ଘର୍ ଅଛେ ତେ। ଧର୍ମକେ ଅନେଇକରି ଛୋଟ ଛୁଆଟେ ଆଉ ଯାହା କହେବୁ ସତ୍ କହେବୁ। ସତ୍ ଏଇଟା? ହଁ, ସତ୍ ଏ। ପୁରା ସତ୍ ଏ? ଠକ୍ ନି ଏଇଟା, ଠକବାର୍ ଜିନିଷ୍ ଏ। ଆଚ୍ଛା, ଇ ଯେନ୍ ଭିକ୍ ମାଗି ଯାଉଛୁ, ବାକି କାହାର କାମ ଧନ୍ଦା କଲେ ବି ତ ହେତା, ଯେହେତୁ ଭିକ୍ କେ କାଇଁ ମାଗୁଛୁ ବାବୁ? ଚଉଲ୍ ନା ଡାକନ୍ କାଁ? ଛୁଆଟେ ଏ ବୋଲି କାମ କେହି ନାଇଁ ଡାକବାର୍ ଆଜ୍ଞା ତାହାକେ। ଯେ 13 ବର୍ଷର ଛୁଆଟେ ଯେତେବେଲକେ ଇ ବେଗଟା ଧରୁଛେ ଆଜ୍ଞା, ଇ ବେଗ ଧରିକରି ଭିକ୍ ମାଗୁଛେ, ଯେ ଦେଖଲେ ପଥର ପାଷାଣ ବି ତରଲି ଯାଉଛେ ଆଜକାଲିର ଯୁଗେ। ଇଟା ପରେ ଲୋକଙ୍କର ସରକାର ଆଜ୍ଞା, ଫେର୍ ବି ଯେହେତୁ ପ୍ରଥମ ଥର ଲାଗି ଯେ ଗୁଟେ ବାଲୁକ୍ ଛୁଆଟେ କାଣା ଗୁଜୁରୁଥିବା ସେହି ବାପର ହୃଦୟ ଭିତରେ, ଯେତେବେଲକେ 13 ବର୍ଷର ଛୁଆଟେ ବେଗ ଧରିକରି ଘର ଘର ଭିକ୍ଷାବୃତ୍ତି କରି ଯାଉଛେ, ଚଉଲ୍ ମାଗୁଛେ, ଯେ ଆଠନା ଟଙ୍କାଟେ ଚାର୍ନି ଆଠନି ଦେଲେ ବି ନଉଛେ। ତାହାକେ ଡାକଲି ମୁଇଁ, ଘର ଘର ଯାଉଥିଲା ସେ ପିଲାଟା। ଯେନ୍ ଆଜ୍ଞା ମାନେ ବି ଭିଡିଓକେ ଦେଖୁଛନ୍, ଛୋଟ ଛୁଆଟେ ଆର୍ ବେଶୀ ପଚରାବାରଟା ମୋର୍ ପକ୍ଷେ ବି ମୋର୍ ଧୈର୍ଯ୍ୟ ଶକ୍ତି ଟିକେ ନାଇଁ ହେବାର୍ ଆଜ୍ଞା। କାଁ କରି ବେଲେ ଇ ଛୁଆକେ ଦେଖବାର୍ କେ, ଟିକେ ଠିଆ ହେବୁ ବାବୁ। ଇ ଛୁଆକେ ଦେଖବାର୍ କେ ଗଲେ ଆପଣମାନେ ଦେଖି ପାରୁଥିବେ ଯେ ଗୁଟେ 13 ବର୍ଷର ପିଲାଟେ ଯଦି ଆଜକାଲିର ଯୁଗଟାକେ ବେଗ ଧରୁଛେ ଆଜ୍ଞା, ଏଟା ବେଗ, ତାର୍ ବେଗରେ ଚଉଲ୍ ଏତ୍କି କେତେ ଖଣ୍ଡ ଟିକେ କହେମି, କ୍ୟାମେରା ପର୍ସନକେ ଦେଖାବେ। ଏଟା ଚଉଲ୍ ତାର୍ ବେଗ ତ ଅଛେ ଆଜ୍ଞା, ଯେ କେତେ ଖଣ୍ଡ ଗାଁ ଯାଇଛୁ ବାବୁ? ତୁମର ଗାଁ ଖାଲି ଫାଷ୍ଟ। ଆମର୍ ଗାଁକେ ଫାଷ୍ଟ ଆଇଛେ ଇ ବ୍ୟକ୍ତିଟାକ। ତ ଘର ଘର ବୁଲିକରି ବ୍ୟକ୍ତିଟାକ ଯେହେତୁ ଭିକ୍ଷାବୃତ୍ତି କରୁଛେ, ଯେନ୍ ଆଜ୍ଞା ମାନଙ୍କରନୁ ବି ଆପଣଙ୍କର ଚଲବାର ବାହାରେ ଅଛେ, ତଥା ସରକାର ବାହାଦୁର, ଜିଲ୍ଲା ପ୍ରଶାସନ, ଏମଏଲଏ, ମନ୍ତ୍ରୀ ମାନେ ଏ ଭିଡିଓକେ ଟିକେ ଦେଖୁନ୍, ତାର୍ ଘରକେ ଯାଇକରି ସତ୍ୟାସତ୍ୟର ଅନୁସନ୍ଧାନ କରିକରି ପିଲାଟା ଯେନ୍ତା ସ୍କୁଲ ଯାଇପାରୁ, ଇ ସ୍କୁଲ ଯିବାର ବୟସେ କମ ସେ କମ ଭିକ୍ଷାବୃତ୍ତି ନାଇଁ କରୁ। ତାର୍ ଘର୍ ପରିବାରକେ ରାସନ କାର୍ଡଟେ ଦିଆଯାଉ, ପକ୍କା ଘର୍ ଗୁଟକର ବ୍ୟବସ୍ଥା କରାଯାଉ। ଆର୍ ଇ ଛୁଆକେ ଦେଖଲେ ପାଷାଣ ବି ତରଲି ଯାଉଛେ ଆଜ୍ଞା। ନିଶ୍ଚିତ ହିସାବେ ମୁଇଁ ତାହାକେ ମୋର୍ ଦ୍ୱାରା ଯାହା ସହଯୋଗ ହେବା କରୁଛେ। ମୁଇଁ ବି ମାଥେବର ଲୋକ୍ ନୁହେଁ। ଏମଏଲଏ ଆଜ୍ଞା ହଉନ୍ କି କଲେକ୍ଟର ମହୋଦୟ ତଥା ମୁଖ୍ୟମନ୍ତ୍ରୀ ଆଜ୍ଞାକର ବି ଟିକେ ଆଁଖ୍ ପଡ଼ୁ, ତାକର ଘରକେ ଯାଇକରି ତାର୍ ବିଧି ବ୍ୟବସ୍ଥା କରାଯାଉ, ତାକର ଘର ପରିବାର ଯେନ୍ତା ସୁଚାରୁ ରୂପେ ଚାଲି ପାରବେ, ଭିକ୍ଷାବୃତ୍ତି କରବାରକେ ନାଇଁ ପଡ଼ବା। ଆଜକାଲିର ଯୁଗକେ ଦେଖବାରକେ ଗଲେ ଭିକ୍ଷାର୍ଥୀ ଆର୍ ନାଇନ, କିନ୍ତୁ ଯେହେତୁ ଗୁଟେ 13 ବର୍ଷର 7 କ୍ଲାସ ପଢ଼ଲା ଛୁଆଟେ ଆର୍ ଲକଡାଉନ ପିରିୟଡ଼ରୁ ଭିକ୍ ମାଗୁଛେ, କାଣା ଗୁଜୁରୁଥିବା ସେହି ବାପକେ, ଯେତେବେଲେ ଗୁଟେ 10 ବର୍ଷର ଛୁଆଟେ ଭିକ୍ ଥୁଲି ଧରିକରି ଘର ଘର ଭିକ୍ ମାଗି ଯାଉଛେ ଆଜ୍ଞା। ମୁଇଁ ପୁଣି ଥରେ ଆପଣମାନଙ୍କୁ ହାତ ଯୋଡୁଛେଁ, ମୁଇଁ ସାକ୍ ଖୁଲିକରି ଆପଣମାନଙ୍କୁ ଭିକ୍ ମାଗୁଛେଁ ଆଜ୍ଞା, ଏଇ ଛୁଆର ପରିବାରକେ ଟିକେ ସହଯୋଗ କରୁନ୍। ଗୁଟେ ବ୍ରାହ୍ମଣ ହିସାବେ, ଭିକ୍ଷୁକ ହିସାବେ ଆପଣଙ୍କୁ ମୁଇଁ ଭିକ୍ଷାର୍ଥୀ ହିସାବେ ଭିକ୍ ମାଗୁଛେଁ, ଏଇ ତାର ପରିବାର ଲାଗି ଘରଟେ କରାଯାଉ, ପାଠ ସାଠ ଯେନ୍ତା ପଢ଼ି ପାରବା, ଭିକ୍ଷାବୃତ୍ତି ନୁ ନାଇଁ କରିକରି ଯେନ୍ତା କିଛି ଗୁଟେ ତାକର ବିଜନେସ୍ କରିପାରବେ ଛୋଟିଆ ମୋଟିଆ, ସେଥିର୍ ଲାଗି ଟିକେ ବିଧି ବ୍ୟବସ୍ଥା କରବେ ବୋଲି ଆପଣମାନଙ୍କୁ ମୁଇଁ ହାତ ଯୋଡ଼ିକରି ମୋର୍ ବିନୀତ ଅନୁରୋଧ ରହୁଛେ। ଯେନ୍ ଆଜ୍ଞାମାନେ ବି ଦେଖୁଛନ୍, ଭିଡିଓକେ ଟିକେ ସେୟାର କରୁନ୍, ସରକାରର କାନେ ପଡ଼ିପାରୁ। ବାବୁ, ସରକାରକେ କିଛି କହେବାର୍କେ ଚାହେବୁ? ଯେନ୍ ଆଜ୍ଞାମାନେ ଦେଖୁଛନ୍, ତାହାକୁ କିଛି କହେବାର୍କେ ଚାହେବୁ? କାଣା ବେଲେ, ଆମର୍ ଘର୍ ଦୁଆର୍ ଟିକେ ବନେଇ ଦଉନ୍ ଭଲସେ। ଆଉର୍ ଚଉଲ୍ ଚୁଲା ଟିକେ ଆମେ ପାଏମୁ, କାର୍ଡ ଫାର୍ଡ ଟିକେ ବନେଇ ଦିଅନ୍। ଆଚ୍ଛା, ତୋର୍ ଘର୍ ଘାଟ ବନା ହେଇଗଲେ, ଚଉଲ୍ ଶାଗ୍ ପାଇଲେ, ସରକାର ଯଦି ଚାହେବେ ପାଠ ପଢ଼ାବାର୍କେ ପଢ଼ିଯିବୁ କି ନି? ହଁ, ପଢ଼ିଯିମି। ଆଚ୍ଛା, ଚଉଲ୍ ଶାଗ୍ର ବ୍ୟବସ୍ଥା ସବୁ ଯଦି ହେଇପାରିଲେ, ତୋର୍ ବାପା ତ କାମ୍ କବାର୍ କରିଯିବେ। ହଁ। ଇହାଦେ କାର୍ଡ ମାନକେ ଚଉଲ୍ ଦଉଛନ୍। ଚଉଲ୍ ଶାଗ୍ର ହେଲେ ତମେ ଭିକ୍ଷାବୃତ୍ତିଟା ବନ୍ଦ କରବ। ହଁ। ହେଁ? ହଁ। ଆର୍ କି ଛୋଟିଆ ମୋଟିଆ ବିଜନେସଟେ, ଯେନ୍ ଆଜ୍ଞାମାନେ ଦେଖୁଛନ୍, କିଏ ଯଦି ଆହା ଗୁଲଗୁଲା କଲା, ପଇସା ପତର ବି କିଛି ଦେଲେ ଉଡ଼ା ବୁଡ଼ା ନାଇଁ କରିକରି। ତମର୍ ଘର୍ ପରିବାରରେ ଆର୍ କେ କାକା, ବାପା, ମାମା କିଏ କିଏ ଅଛନ୍? ଆଉର୍ କିହେ ନାଇନ, ଖାଲି ମୋର୍ ମାମା, ମୋର୍ ଦାଦା ଘରେ, ମୋର୍ କାକା ଘରେ, ବେସ୍ ଏତ୍କି। କାକା କାଁ କରସନ୍? ମୋର୍ କାକା ଅଟୋ ଚଲେଇ ଯାଏ। ସେ କିଛି ସହଯୋଗ ନାଇଁ କରବା? ହଁ। ତାପରେ ତାକର୍ ମତରେ ସେ ରହୁଛନ୍। ଆମର୍ ସାଙ୍ଗେ ନାଇଁ ପଟନ୍। ନାଇଁ ପଟନ୍। ହଁ। ତ ସରକାରକେ ତୁଇ କାଣା କହେବାର୍କେ ଚାହୁଁଛୁ? ଆମର୍ ଘର୍ ଘାଟର ବିଧି ବ୍ୟବସ୍ଥା ଟିକେ କରିନଉନ୍ ଆଜ୍ଞା ବୋଲୁଛେ। ଆରେ ପିଲାଟା ଯଦି ପାଠ ସାଠ ପଢ଼ି ଯାଇ ପାରତା ବେଲେ ଆମେ ଭାବତୁ ଆଜ୍ଞା, ନିଜେ ନିଜକେ ମନୁଷ୍ ଜନମ୍ ପାଇବାରଟା ଆମର୍ ସଫଲ ମଣ୍ଡିତ ହେଇଛେ ବୋଲିକରି ଆମେ ବିଚାରଟେ କରତୁ। ତଥାପି ମୋର୍ ଦ୍ୱାରା ମୋର୍ନୁ ଯେତ୍କି ସହଯୋଗ ହଉଛେ, ଚଉଲ୍ କେଜ୍ 5 ତାହାକେ ଆମେ ଦେମୁ ନିଶ୍ଚିତ ହିସାବେ। ଆରୁ ଆପଣମାନଙ୍କର ସାମ୍ନାରେ ମୋର୍ନୁ ବେଶୀ ତ ନାଇନ ଆଜ୍ଞା, 100 ଟଙ୍କା ମୁଇଁ ତାହାକେ ଦଉଛେଁ। ଆର୍ ଇ ଗାଁରେ ଯେତ୍କି ମାଗିଥିତୁ ତୁଇ ମୋର୍ନୁ ନେଇଯିବୁ ବୋଲି ତାହାକେ ଯେହେତୁ ମୁଇଁ କହିଛେଁ, ନିଶ୍ଚିତ ଭାବରେ ମୁଇଁ ତାହାକେ ଦେମି। କ୍ୟାମେରାରେ ମୁଇଁ ଦେଖେଇ ହେବାର୍କେ, ବାବୁ ନେ ପଇସା ନେ, ମୋର୍ନୁ ବେଶୀ ନାଇନ। ଇଟା ଭିକ୍ଷା ନୁହେଁ, ସେ ଆଶୀର୍ବାଦ ଏ, ଆଶୀର୍ବାଦ ଏ। ନେ ଉଡ଼ାବୁ, ଘର୍ ଭଲ୍ କରି ଚଲାବୁ। ଆର୍ ଯଦି ସରକାର କିଛି ବିଧି ବ୍ୟବସ୍ଥା କରେ, ତ ନିଶ୍ଚିତ ଭାବରେ ଆର୍ ଭିକ୍ଷାବୃତ୍ତି ନାଇଁ କରବୁ। ଆର୍ କେନ୍ସି ପରିବାର ବି ଏନ୍ତା ଛୋଟ ଛୁଆ ଭିକ୍ଷାବୃତ୍ତି ନାଇଁ କରୁନ୍ ଆଜ୍ଞା। ସରକାରଙ୍କର ଆଁଖ୍ ଟିକେ ପଡ଼ୁ ବୋଲିକିରି ହାତ ଯୋଡ଼ିକରି ମୋର୍ ବିନୀତ ଅନୁରୋଧ ରହୁଛେ। ଜୟ ଶ୍ରୀରାମ।